ମୁଇଁ ଏଛେନ୍ ଆସିକରି ପହଞ୍ଚି ଯାଇଛେଁ ପାନିଛତର ବରାଗୁଡ଼ା ମାର୍କେଟ ନୁହେଁ, ସେଟା ହୋଲସେଲର ଏ। ତ ଇଟା ଆପଣମାନେ ଇନକେ ନିଶ୍ଚୟ ଆସବେ, ଇଟା ଗୁଟେ ବହୁତ ସୁନ୍ଦର ଜାଗାଟେ। ତ ଇଟା ଖାଲି ବରଗଡ଼ର ଲୋକମାନେ ଇନକେ ନାଇଁ ଆସନ୍, ଇନୁ ସମ୍ବଲପୁର, ବଲାଙ୍ଗୀର ସବୁ ଆଡ଼ୁ ଆସନ୍ ଇନକେ ବିକ୍ରି ବଟା କରବାର୍ ଲାଗି। ତ ଚାଲୁନ୍ ଆମେ ଦେଖମା ଇ ମାର୍କେଟ ଭିତରେ କେନ୍ତା ଅଛେ। ମୁଇଁ ରିମା, ଆପଣମାନେ ଦେଖୁଛନ୍ ପହରା। ତ ଆପଣ କାଣା ବିକବାର୍ ଲାଗି ଆସିଛନ୍? ଝୁଲେର୍ ଆଉ ଟମାଟର। ବିକ୍ରି ବଟା କେନ୍ତା ଚାଲିଛେ? ନାଇଁ, ଠିକ୍ ଚାଲିଛେ। ଠିକ୍ ଚାଲିଛେ। ତ ବାକି ମାର୍କେଟଟା ଯେନ୍ ଆଗ ଯେନ୍ତା ଆସୁଥିଲା, ରାତ ଭର ଯେନ୍ତା ବସୁଥିଲା, ହେନ୍ତା ନା ବସବାର୍। ତ ଇନୁ କାଣା ସୁବିଧା ରହିଛେ? ସୁବିଧା ମାନେ ପନିପରିବା ସବୁ ଦୁରିଆରୁ ସବୁ ବେପାରୀ ଆସୁଛନ୍ ଆଉ ବିକା ଭଞ୍ଜା ଚାଲିଛେ ଆଉ। ଆପଣ ଏ ଧନିଆ ପତରକେ କେନ୍ତା ହିସାବରେ ବିକ୍ରି କରୁଛନ୍? ଇହାଦେ ରେଟ୍ କମ୍ ହେଇଯାଇଛେ, 20 ଟଙ୍କା ଲେଖା ଚଲୁଛେ। ତ ଆପଣ ଇନକେ କେତେ ବର୍ଷ ହେଲା ଆସଲେନ? ଇନକେ 9-10 ବରଷ ହେଇଗଲାନ। ଅଲଗା କେନ୍ସି ବଜାରକେ ନାଇଁ ଯାଇକରି ଆପଣ ଇନକେ କାଁ ହେଲା ଯେ ଆସଲେ? ଇନ କମାନି ହଉଛେ, ଫାଇଦା କରୁଛୁଁ, ହେଥିର୍ ଲାଗି ଆଉଛୁଁ ଇନକେ। ଇ 13 ବର୍ଷ ନୁ ଆଉଛେଁ। କାଣା କାଣା ବିକି ଆଏସ ଇନକେ? ପୁଟୋଲ, ବାଇଗନ୍, ବିନ୍, ମୂଲା ଆନସୁଁ। ଇଟା ଟାଇମିଂ କାଣା ରହିଛେ? କେତେରୁ କେତେ ଆଏସ ଇନକେ? ଦିନର 12 ବଜେନୁ ରାତି 10 ବଜେ ଯାକ। ଆପଣ କେନୁ ଆଇଛନ୍ ଇନକେ? ଗଞ୍ଝାରୀ। ତ ଆପଣ କାଣା ବିକି ଆଇଛନ୍ ଇନକେ? ଆମେ ବନ୍ଧାକୋବି ଆନିଛୁଁ। ଆପଣ ତ ଚାହିଁଥିଲେ ଅଲଗା କେନକେ ବି ଯାଇପାରିଥିତେ, ଇନକେ କାଁ ହେଲା ଯେ ଆସଲେ? ଇଟା ବହୁତ ଦିନ ଚଲତେ ଲାଗୁଛେ, ଆରୁ ଏତେ ମାର୍କେଟ ଆମେ 10, 12, 15 ବରଷ ଖଣ୍ଡେ ହେଲାନ ଇନକେ ଆନୁଛୁଁ। ଆଉ ଏଥିରେ ଏତ୍କି ଯେତ୍କି ମାର୍କେଟ ଅଛେ, ଏତ୍କି ମାର୍କେଟ ଆମର କାହିଁ ନାଇନ। ଆପଣମାନେ ତ ଦେଖୁଥିଲେ ବରାଗୁଡ଼ା ପାନିଛତର ମାର୍କେଟ ନୁହେଁ, ସେଟା ହୋଲସେଲର ଏ। ତ ଇନକେ ଆପଣମାନେ ବି ନିଶ୍ଚୟ ଆସବେ। ଏଟା ଗୋଟେ ବହୁତ ସୁନ୍ଦର ଜାଗା। ଇନୁ ବହୁତ ଦୂର ଦୂର ବି ଆସୁଛନ୍, ଇନକେ ବିକ୍ରି ବଟା କରି କରି ତାଙ୍କର ଜୀବନ ଜୀବିକା ଚଲଉଛନ୍। ତ ଆଜିର ଏପିସୋଡରେ ଏତ୍କି ଥିଲା। ଆଜିର ଏପିସୋଡ ଆପଣମାନଙ୍କୁ କେନ୍ତା ଲାଗଲା, ଆମକୁ କମେଣ୍ଟ କରି କରି ନିଶ୍ଚୟ ଜନାବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଦେଖୁଥାଉନ୍ ଆମ ଟୁକେଲ ପାୱାରର ପହରା। ଆଉ ଆପଣମାନେ ଯଦି ଆମର ପେଜକେ ଫେସବୁକରେ ଦେଖୁଛନ୍ ତ ନିଶ୍ଚୟ ଲାଇକ୍ କରବେ, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍ ତ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଜୁହାର।